ବରତୁଣ୍ଡା। ବରତୁଣ୍ଡା ଗାଁକେ ଆଉ ଏକ୍ସିଆ ପ୍ରୋଗ୍ରାମ୍ ଥିଲା, ଆଉ ଦେଖି ପାରୁଥିବେ ନିନିର ଏକ୍ସିଆ ଥିଲା। ଖାଇଗଲି। ହଁ ବୋଲ। ହଁ। ଆଉ ପ୍ରୋଗ୍ରାମ୍ କେନ୍ତା କାଣା ହେଲା ମୁଇଁ ତ ନାଇଁ ଜାନି, ଆମର୍ ଭଗବାନ ତୁଲ୍ୟ ଗୁରୁଜନ ମାନେ, ଦର୍ଶକ ମାନେ କହେବେ। ଆଉ ଯେନ୍ ମାନେ ଖାସ୍ କରି ଡଁ ଟାକିଥିଲେ ତାକର୍ ମୁହଁରୁ ଶୁନମା ଯେ ପ୍ରୋଗ୍ରାମ୍ କେନ୍ତା ଲାଗଲା। କେନ୍ତା ଲାଗଲା? ତ ଇଟା ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଭାଇ ଘରକେ ନନି ଗୁଟେ ହେଲା ବେଲେ ଆମେ ଡକେଇଥିନୁ ଚୁନି ବଗର୍ତ୍ତି ଡଁର୍। ତ ଇମାନେ ଦେଖୁନ୍ ସଭେ ଆସିଥିଲେ, ଇଟା ନନ୍ଦନୀ ଆଉ ଇଟା ଚୁନି ନାନୀ ଆଉ ପଞ୍ଚମୀ ନନ୍ଦ, ଇମାନେ ସମସ୍ତେ ଆସିଥିଲେ ଆମର୍ ଘରକେ ଆଉ ବହୁତ ବଢ଼ିଆ ଡଁର୍ କଲେ। ମୁଇଁ ତ ତାକର୍ ସାଙ୍ଗେ ମିଶିକରି ବହୁତ୍ ଟେ ଖୁସ୍ ଲାଗଲା। ହେତେବେଲେ ମୁଇଁ ୟୁଟ୍ୟୁବ୍ ଦୁନିଆରେ ନି ଆସିଥେଇ, ୟୁଟ୍ୟୁବ୍ କାଣା ନି ଜାନିଥେଇ, ଇନଷ୍ଟାଗ୍ରାମ୍ କାଣା ନି ଜାନିଥେଇ। ଇଟା ଦେଖୁନ୍ ମୋର୍ ହଜବେଣ୍ଡ ଭିଡ଼ିଓ କରୁଛନ୍। ତ ମୁଇଁ ଆଗରୁ ଯଦି ଜାନିଥିଲେ ଚୁନି ନାନୀ ସାଙ୍ଗେ ଚାର୍ ପାଞ୍ଚଟା ରିଲ୍ସ ବନେଇଥିତି ବୋଲି ଏବେ ବହୁତ୍ ଟେ ପସ୍ତେଇ ହେସି। ଆମର୍ ଘରକେ ଇମାନେ ଆସିକରି ପଲେଇଗଲେ। ଦେଖ, ଇମାନେ ପଲେଇଗଲା ବାଦ୍ ହି ମୁଇଁ ଇହାଦେ ୟୁଟ୍ୟୁବ୍ ଭିଡ଼ିଓ ବନଉଛେଁ ଆଉ ଇନଷ୍ଟାଗ୍ରାମର ରିଲ୍ସ ବନଉଛେଁ। ଇଟା ଦେଖୁନ୍ ଭକୁଆ ବାଗି ଠିଆ ଉଠିଛେଁ, କେନ୍ତା ଫଟୋ ହେସନ୍ ଯେ ବି ନି ଜାନିଥେଇ କି କେନ୍ତା ଭିଡ଼ିଓ ବନାସନ୍ ଯେ ବି ମୁଇଁ ନି ଜାନିଥେଇ। ବାକି ଇହାଦେ ମୁଇଁ ସବୁକେ ପସ୍ତେଇ ହେସି। ତ ଇଟା ଦେଖୁନ୍ ଚୁନି ନାନୀ କେନ୍ତା ହସୁଛନ୍, ତାକର୍ ସାଙ୍ଗେ ମିଶିକରି ବହୁତ୍ ଟେ ଖୁସ୍ ଲାଗଲା ମତେ।